ବ, କିଛି ନାଇଁ ହୁଏ, ବ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ସୋ, ଆପଣମାନେ କେନ୍ତା ଅଛନ୍? ଆମେ ଭଲସେ ଅଛୁଁ। ସୋ, ଆଜି ଗୁଟେ ଆମର୍ ସ୍ପେଶାଲ୍ ଡେ, କାଏଁ ଯେ ବୋଇଲେ ଆଜି ଆମର ହଉଛେ ମ୍ୟାରେଜ୍ ଆନିଭର୍ସରୀ। ଆଜି ଡେଟ୍ରେ ଆମେ ମ୍ୟାରେଜ୍ କରିଥିଲୁ 2022 ଫେବୃଆରୀ 5 ତାରିଖ। ସେଦିନ ଆକ୍ଚୁଆଲି ସରସ୍ୱତୀ ପୂଜା ପଡ଼ିଥିଲା, ବସନ୍ତ ପଞ୍ଚମୀ। ତ ସରସ୍ୱତୀ ପୂଜା ତ ଗଲାନ, ତିଥି ଅନୁସାରେ ସରସ୍ୱତୀ ପୂଜା, ଆଉ ପର୍ଟିକୁଲାର ଡେଟ୍ ଅନୁସାରେ ଆଜି ହିଁ ଆମର ମ୍ୟାରେଜ୍ ହେ। ସୋ, ଆପଣମାନଙ୍କୁ ଆଜି ମୁଁ ସେୟାର କରମି ଆମର ମ୍ୟାରେଜ୍ ଭିଡ଼ିଓ, ତ ଆସୁନ୍ ଦେଖମା। ବର୍ତ୍ତମାନ ଆଜି ଆମର ଯେହେତୁ ମ୍ୟାରେଜ୍ ଆନିଭର୍ସରୀ, ଆମେ ଟିକେ ମନ୍ଦିର ଯିମୁ ହେ, ବାବାଙ୍କର ପାଖେ, କେନ୍କେ ବୋଇଲେ ଲିଙ୍ଗରାଜ ମନ୍ଦିର। ସୋ, ମୁଇଁ ତ ରେଡ଼ି ହେଇସାରିଲିନ ହେ, ପ୍ରିୟଙ୍କା ତାର ରେଡ଼ି ହଉଛେ, ବାହାରଲାନ ହେ। କେନ୍ତା ଦିଶୁଛେ? ଏକ ନମ୍ବର। ପୁରା ଭୁଆସେନ୍, ନୂଆ ଭୁଆସେନ୍ ହେ। କେତେ ହେଲା? ବର୍ଷେ। ତ ବର୍ଷେ ନିପଟେଇ ଦେଲୁନ। ତ ଆପଣମାନଙ୍କର ଏନ୍ତା ଭଲ ପାଇବା ଦଉନ୍। ତ ଆଜି ମନ୍ଦିର ଟିକେ ଦର୍ଶନ କର୍ମା, ଆଉ ଗୁଟେ ସ୍ପେଶିଆଲ ଜାଗାରେ ଲଞ୍ଚ କର୍ମା। ତ ଆଗକେ ଦେଖୁନ୍। ତ ବର୍ତ୍ତମାନ ଇଟା ଆମେ ମନ୍ଦିରରୁ ଦର୍ଶନ କରିକିରି ଆଇଲୁ ବାବାଙ୍କୁ ହେ। ଆଉ ଆଜି ରବିବାରଟା ବହୁତ ଭିଡ଼ ଥିଲା ହେ। ଇଭିନିଂରେ ଆଇଲେ ଟିକେ କମ୍ ଭିଡ଼ ଥିଲା। ତ ମରି ବିତି ଯାଇଥିଲା ନ, କେନ୍ତିକିରି ମାନେ ଭିଡ଼ରୁ ଆଇଲୁ, ମୁଡ୍ ଖରାପ ହେ। କାନ୍ କେନ୍ତା ଡ୍ରେନ୍ ବାଗି ଗନ୍ଧୁଛେ ନା ଜାଗା। ତ ଏଇଟା ଆମେ ବିନ୍ଦୁସାଗର ଯେନ୍ଟା ପଛଆଡ଼େ ଦେଖୁଛ, ବିନ୍ଦୁସାଗର ଦେଖିକି ଆଇନୁ। ବର୍ତ୍ତମାନ ଯିମୁ ଆମେ ଅନନ୍ତ ବାସୁଦେବ ଭୋଗ ଖାଇବାର୍ ଲାଗି। ଚଲୋ। 250 ଟଙ୍କା ତ? 250 ଟଙ୍କା ଦେଇଦେ। ଭାତ ଟିକେ ଦେଇଦେବ। ଦେଇଦେବୁ, ଟିକେ ଦେଇଦେବୁ, ସେଠି ପଇସା ଦେଇଦେବୁ, ସେଠି ନେଇକି ସେଠି ବସିକି ଖାଇବ। ଭଲ ମଟନ ହେଇଥିଲି। ହଁ, ଭାବୁନ ମଟନ। ଏଇଟା କଣଟା? ବେସର। ଏଠି ମୁଗୁଲି ଅଛି ନା? ଖଟା, ଖଟା ଟିକେ ଦେଇଦେ। ପିଲା ଶଙ୍କରା। ଭାତ। ସେଇଟା ନେଇଯିବ। ଜାତି ହେଲେ ବସ୍ତା। ବ, କିଛି ନାଇଁ ହୁଏ, ବ। ଦିଟା ପତ୍ର ଦେବେ। ଖାଇବେ? ହଁ, ଆଉ ଲୁଣ, ଆଉ ଲୁଣ। ଅଛି ତ? ହାଁ? ଅବଢ଼ା ଅଛି ଟି? ହଁ, ଅଛି। ଅବଢ଼ା ସରିଗଲେ ତ। ହଁ, ନାଇଁ, ନେଇ ଲେମ୍ବୁ ଟିକେ। କେତେ ଭାଇନା? 20 ଟଙ୍କା। 20 ଟଙ୍କା। କେତେବେଳେ ଇଏ ବାହାରୁଛି କି? 11ଟାରୁ ଆରମ୍ଭ ହେଇଯାଏ। 11ଟାରୁ ଆରମ୍ଭ? ଆଜି ପୂର୍ଣ୍ଣମୀ ଆଉ। ହଁ, ସରିଗଲାଣି ବା, ଆମେ ଦେଖିଲୁ, ବହୁତ କଷ୍ଟ। ସେଇଠି ଡାଲି। ମାସ ପୂର୍ଣ୍ଣମୀ ପରା। ହଁ, କୋଉଠି ଡାଲି ନାହିଁ ତ କୋଉଠି ଇଏ ସରିଗଲାଣି। ଧନ୍ୟବାଦ ଆଜ୍ଞା। 2000 କାଟିଯିବ। ଆରାମରେ ନେଇକି ଯାଉଛି। 13ଟି, 13, 15। ସେଇ ଲାଇନରେ। ଏଇଟା ହଉଛି କାଁ କଥା? ଏଇଟା ବେସର ଗୁଟେ, ବେସର ତରକାରୀ। ଏଇଟା ଘାଣ୍ଟ ବି। ଏଇଟା ଗୁଟେ ତରକାରୀ ଏ, କାଁ ଏଇଟା ବୋଲସନ୍, ଏଇଟା କଟକି, ଏଇଟାକେ ବେସର ବୋଲସନ୍ କାଏଁ ସେ। ଏଇଟା ବେସର, ଏଇଟା ବେସର ନାଡ଼ି। ଏଇଟା ସେଟା ବେସର। ବେସର ନାଇଁ? ଏଇଟା ବେସର ବୋଲସନ୍। ଅଲଗା କାଣା ନି ବୋଲସନ୍ ତାର୍ ନାଁ? ମହୁର। ମହୁର, ହଁ, ମହୁର ଏଇଟା। ହଁ, ଠିକ୍ ମନେ ପକେଇଲି। ମହୁର ଏଇଟା, ଏଟାକେ ବେସର ବୋଲସନ୍, ଏଇଟା ହଉଛି ଖଟା। ଥାଉ, ଥାଉ। ହଁ, ପୁରା ଦେ। ମଣ୍ଡପ ଏ, ଇନେ ସମସ୍ତେ ଖାଏସନ୍। ଦେଖ କେତେ ଲୋକ୍ ଖାଉଛନ୍। ଆର୍ ଇଟା ହଉଛେ ଆମର୍ ଥାଲି। କେନ୍ତା ଲାଗଲା? ମହାପ୍ରଭୁଙ୍କର ପ୍ରସାଦ, ମହାପ୍ରଭୁଙ୍କର ପ୍ରସାଦ ଅମୃତ ହେ। ବର୍ତ୍ତମାନ ଭୋଗ ଖାଇକିରି ଅନନ୍ତ ବାସୁଦେବନୁ ବାହାରୁଛୁ ହେ। କେନ୍ତା ଲାଗଲା ଭୋଗ? କେନ୍ତା ଲାଗଲା? ଆଜି ଆନିଭର୍ସରୀଟା ଭୋଗ ଖାଇଲୁ ଯେ, ଆଇଁଷ ନାଇଁ ଖାଇକି? ନାଇଁ, ଆଜି ମନ୍ଦିରକେ ଯାଇଥିଲା ନା। ଖାଇକିରି ଆନୁ ହେ ଭୋଗ, ଘରକେ ବାହାରମା ବର୍ତ୍ତମାନ। ଆଉ ଦେଖମା, ଇଭିନିଂରେ ହେବା ବୋଲେ ଛୋଟିଆ ମୋଟିଆ ଗୁଟେ ସେଲିବ୍ରେସନ୍ କରିଦେମା। ରହ, ରହ, ରହ। ଆକାଶ ଏଣ୍ଡ ପ୍ରିୟଙ୍କା। ଚକୋଲେଟ୍ ତୋର ଫେଭରାଇଟ୍, ଚକୋଲେଟ୍ କେକ୍ ଆନିଛେ। ତମେ ତ ଜାନିଛ ମୋର୍ ଫେଭରାଇଟ୍ ଜିନିଷ୍, ଆର୍ କାଣା କହେମି। ଏଟା କାଁ ଫୁଲ୍ ଗୁଟେ ଗଞ୍ଜା ନାଇଁ ସେ ରେ। Happy anniversary. କାଟି ସାରିଲେ କହେବୁ ନା। କାଁ ବା? କି ହେଇଥିଲା ନା ମୋର୍ ହାତକେ? ଭିଡ଼ିଓ କଲ୍ କରିଦେଇଥା, ଆମର୍ ଲାଗି ଚିୟର୍ ଅପ୍ କରିଦେଇ। ହୁଁ, କର। ଦିଅ ତମର ମୋବାଇଲ୍। କଂଗ୍ରାଚୁଲେସନ୍ ମିଷ୍ଟର, ନା, କଂଗ୍ରାଚୁଲେସନ୍ ମିସେସ୍। ମିଷ୍ଟର ହେଇଗଲା କେ? କଂଗ୍ରାଚୁଲେସନ୍। କଂଗ୍ରାଚୁଲେସନ୍। ଦେଖ, ହେନ୍ତା ନାଇଁ। ଇବା ଫେନ୍ ଜୋର୍। Thank you, thank you. ଇବା ଜଲତେ ଜଲତେ ରେ। ଇବା। ଇଏ। ଇବା। ହ୍ୟାପି ଆନିଭର୍ସରୀ ବାରେ। Happy anniversary. Happy anniversary. ଏଟା ପ୍ରିୟଙ୍କା ନା, ପ୍ରିୟଙ୍କା ଲେଖା। Thank you. Thank you, thank you. ହଁ, ପିଟ, ପିଟ। ତାଳି ମାର। ଗଲେ ଆମର୍ ପାର୍ଟି ଅଛେ, ଆମେ ଦେମୁ ଆଉ। ଆମର୍ ପାର୍ଟି ପେଣ୍ଡିଂ ରହେଲା, ଗଲେ ଖୁଆମୁ ତମକୁ। ଗଲେ ପାର୍ଟି କର୍ମା। Chocolate cake. Cake ନିଅ, କେକ୍। ନିଅ କେକ୍। ଗାଲି ଗୁଲା ଲାଗିକିରି ବର୍ଷେ କମ୍ପ୍ଲିଟ୍ କଲୁ। ସୋ, ଇଟା ଥିଲା ଗୁଟେ ଆମର୍ ଛୋଟିଆ ସେଲିବ୍ରେସନ୍ ଏ। ଆକ୍ଚୁଆଲି ଛୋଟିଆ ବେଲେ କାଣା ବେଲେ ବାପା ମା ମାନଙ୍କୁ ଡାକିଥିଲୁ, ଆଉ ଟିକେ କାମ୍ ତାକର୍ କାଣା ପଡ଼ଲା ଯେ ହେଥିର୍ ଲାଗି ଅର୍ଜେଣ୍ଟ କାମ୍ ନାଇଁ ଆସି ପାରଲେ ଦୁଇ ଲୋକ। ବେଲେ ହେଥିର୍ ଲାଗି ଭାବଲୁ ବାପା ମା ନାଇଁ ତ ଆଉ ବଡ଼ ଆକାରେ କାଣା କର୍ମୁ, ହେଥିର୍ ଲାଗି ଆକ୍ଚୁଆଲି ଫାର୍ଷ୍ଟ ଆନିଭର୍ସରୀ ଆମର୍ ଥିଲା ବି, ବେଲେ ଛୋଟିଆ ଗୁଟେ ସେଲିବ୍ରେସନ୍ କରିଦେଲୁ। ସୋ, ଏନ୍ତା ଭଲ୍ ପାଇବାର ଆମକୁ ଦଉଥାଉନ୍, ଆଉ ଢେର୍ ସାରା ଭଲ୍ ପାଇବା ଦଉନ୍, ଆଉ କମେଣ୍ଟ ବକ୍ସରେ ଆମକୁ ୱିଶ୍ କରୁନ୍ ହ୍ୟାପି ଆନିଭର୍ସରୀ ଏ। ଆଉ ବହୁତ ସାରା ଭଲ ପାଇବାର ଆମର ତରଫରୁ, ଦୁଇ ଲୋକର ତରଫରୁ। ସୋ ଭିଡ଼ିଓ ଯଦି ଭଲ ଲାଗଲା, ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ, ଜୟ ଜଗନ୍ନାଥ।